ପଡ଼ବା, କାଣା ବୋଲେ ଆର୍ ଜଗା ପୁରା ଉଛଲି ଗଲାନ। କାଣା ବୋଲେ ଏଟା ମେଲାବାର ନି ତ, ସେଥିର୍ ଲାଗି ଏଟା ପୁରା ଏନ୍ତା ହେଇଯାଇଛେ ପୁରା ଖତର। ବର୍ଷାଟା କମିଛେ, ସେଥିର୍ ଲାଗି ବୋଲେ ଆସିଛେ, ନାହେଲେ ପୁରା ବହୁତ ପ୍ରଚଣ୍ଡ ପୁରା ବର୍ଷୁଥିଲା। ଆଉ ମାତ୍ର 2 ଇଞ୍ଚ ଅଛି ଏଇଟା ଯେନ୍ତା ଭଙ୍ଗାବାର ଲାଗି। ଦେଖ, ଇ ଡୁଲି ପୁରା ଏବେ ବୁହି ନେଇଯିବା। ଆରେ ଦେଖ, କେତେ ଡେଙ୍ଗ ମିନିମମ୍ ଇନେ ଥିବା, ମିନିମମ୍ 2.5 ଫୁଟ ଖାଲି ପାନି ଥିବା, ଖାଲି ଉଚା ଏତେ 2.5 ଫୁଟ। ପାନିଟା ତ ମୁଇଁ ଅଡ଼େଇ ଦେନି ନ, ପାନିଟା ଅଡ଼ା ଲାଗି ଦେଖିନ, ପାନି କାନ୍ଥିଲେ ବୋଲେ କମ୍ କମ୍ ଅଡ଼େଛେ। ପାନିଟାକେ ଟିକେ କମ୍ କମ୍ ଅଡ଼େଛେ, କାଣା ବୋଲେ ଜହ ଅଡ଼େଇ ଦେନି ବୋଲେ ପୁରା ଏଟା ବୁହି ନେଇଯିବା। ପୁରା ନଲ୍ ପୁରା ପୁରି ପୁରିକିନା ଯାଉଛେ, ଖତରନାକ ପାନି ଯାଉଛେ ଦେଖିନିଅ। ତ ଏତେ ପାନି ଯାଉଛେ ନା, ସେଥିର୍ ଲାଗି ଦେଖ ପୁରା ଧାନ ଦେଖ କେତେ ଦୂର ପୁରା ପଲେଇଗଲା। ଦେଖ ମୁଇଁ ଯେନ୍ କହୁଥିଲି, ଦେଖ ଧାନ ମୁନା ପୁରା ବୁହି ନେଇଗଲା ନା। ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ଯେନ୍ତା କି ସକାଲ ସକାଲ ଦେଖବାକେ ମିଲୁଛେ କି ବର୍ଷା, ଦେଖିନି ପୁରା ରେସ୍ ପୁରା ବର୍ଷା ହଉଛି ନ। ଆଉ ଇଆଡ଼େ ଦେଖ ବର୍ଷାକେ ଦେଖବାକେ ବୋଲେ ନି କାଁ, କାଲି ପୁରା ଯେନ୍ତା କି କାଲି ଦିନଟେ ପୁରା କଣ୍ଟିନ୍ୟୁ ବର୍ଷା ହେଲା, ଖାଲି ବେଲାକେ ଟିକେ ଛାଡ଼ଲା, ଆର୍ ଫିର୍ ନାଇଟ୍ରୁ ଯେନ୍ତା କି ବର୍ଷା ହଉଛେ ନା କଣ୍ଟିନ୍ୟୁ। ଏବେ ଉଠିଲାକେ ବି ଦେଖବାକେ ମିଲଲା କି ଖାଲି କଣ୍ଟିନ୍ୟୁ ବର୍ଷା ନ ବର୍ଷା ନ ଖାଲି ହଉଛେ, ପୁରା ରେସ୍ ବର୍ଷା ହଉଛେ। ଓକେ, ସକାଲ ସକାଲ ବି ମସ୍ତ ଲାଗୁଛେ ଇଆଡ଼େ, କାଣା କହିଲେ 2 ଦିନ ଖରା ହେଇଗଲା ଯେ ବହୁତ ଗରମ ଲାଗଲା, ଇଆଡ଼େ ଏବେ ବର୍ଷାଟା ହେଇଗଲା ତ ଟିକେ କୁଲ୍ ଲାଗୁଛେ, ମାନେ କାଣା କି ଏଛେନ୍ ଅଧିକାଂଶ ବର୍ଷା ହଉଛେ, ଏବେ ହାୱା ଟିକେ ଅଛେ, ଥଣ୍ଡା ଥଣ୍ଡା, ମାନେ ଶୋଇବାଲେ ବହୁତ ମସ୍ତ ଲାଗୁଛେ। ତ ମୁଇଁ ଶୋଇ ଦେଇଥିଲି ଟିକେ ବେଶୀ ଲେଟ୍, ତ 7:30 ହେଲାନ। ତ ଏବେ ବି ଜଷ୍ଟ ମୁଇଁ ସକାଲେ ଖାନା ପିନା ମାନେ କରବାର୍ ତାଲ୍ ବର୍ଷାଟେ ଯେମିତି କଣ୍ଟିନ୍ୟୁ ହଉଛେ। ଆଉ ଆଜି କାଁ କାଣା ସିନ୍ ହଉଛେ କିନ ସବୁ ମୁଇଁ ତମକୁ ଦେଖାମି, ଖାଲି ବ୍ଲଗ୍ ଏଣ୍ଡ ତକ୍ ବନେ ରହିଥ। ଚ୍ୟାନେଲ୍ ନୂଆ ତ ଭାଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ। ତ ଚାଲ ବ୍ଲଗ୍ ଆଜି ଷ୍ଟାର୍ଟ କର୍ମା। ଦେଖ ଯେନ୍ତା କି ମୋର୍ ଖାଇବାଟା ଆସିଗଲାନ, ଖାଇବାଟା ଦେଖ ଫି ଏବେ ଆଜି ଫି ଆସିଛି ଦେଖ, ଚାହା ଆଣ୍ଡ ରୁଟି। କାଲି ରାତିରେ ଆସିଥିଲା, କାଲି ରାତିରେ ହେଇଥିଲା ବରା ଆଣ୍ଡ ପକୋଡ଼ି ଆସିଥିଲା, ଆଉ ଏବେ ଏଇଟା ରୁଟି ଆଉ ଏଇଟା ଆସଲାନ। ତ ଖାନା ପିନା କରିଦେସେ, ଖାନା ପିନା କରିସାରିଲା ବାଦ ମୁଇଁ ତମକୁ ଦେଖାମି। ତ ପୁରୀ ନାଇଁ ମିଲବା, ଖାଲି ସୁଖା ରୁଟି ମିଲିଛେ, ସୁଖା ରୁଟି ସାଙ୍ଗେ ଚାହା ମିଲିଛେ। ତ ଏଇଟା ମୁଇଁ ଖାଇସି ତାଲି ପହିଲା। ସୋ ଗାଇସ୍, ମୁଇଁ ଛତା ଛୁତି ଧରିକିନା ଇଏ ବର୍ଷା ମୌସମର ନଜାରା ଉଠାବା ବୋଲେ ମୁଇଁ ସେଟା ପଲେଇ ଆସିଲି ଖେତ୍କେ। ଆଉ ଗାଇସ୍, ଖେତ୍କେ ଆସଲା ଲାଗେ ବହୁତ ଟିକେ ମସ୍ତ ଲାଗୁଛେ, କାଣା ବୋଲେ ବର୍ଷାଟା ହଉଛେ, ପବନ ଟିକେ ଜ୍ୟାଦା ମାରୁଛେ, କାଣା ବୋଲେ ଦେଖିନିଅ, ଇଆଡ଼େ ଦେଖିନିଅ, ଲୁକ୍ଟା ଦେଖିନିଅ, ପବନ ପୁରା ଜ୍ୟାଦା ମାରୁଛେ ଆଣ୍ଡ କମ୍ କମ୍ ଯେନ୍ ବର୍ଷା ହଉଛେ ପୁରା ଛତା ଛତି ପୁରା ଉଡ଼େଇ ନେଇଯାଉଛେ। ଇନେ ଏବେ ଗଛ ତଲେ ରହେସନ୍ ତ ସେଥିର୍ ମତେ କିଛି ନାଇଁ ଲାଗବାର୍। ଆଉ ମୁଇଁ ଆସଲା ବାଟରେ ଯେନ୍ ଦେଖିନି କି ଗାଇସ୍, ପୁରା ଯେନ୍ ପଟରେ ଧୁକା ମାରୁଛେ ସେନେ ବ୍ଲଗ୍ଟା କେତେ ଖତରନାକ ହେଇଗଲା ୟାର। ଆଉ ଗାଇସ୍, ଡୁଲି ମୁନେ ପୁରା ଦେଖ ଇଆଡ଼େ ଏବେ ଫୁଲ୍ ହେଇଯାଇଛେ। ଆଉ ମୁଇଁ ଆସିଛେ ଆମ ଡୁଲିକେ, ତ ତମକୁ ମୁଇଁ ଗୋଟେ ଯେ ଇଣ୍ଟରେଷ୍ଟିଂ ଜିନିଷ ଦେଖାବାର୍ ଲାଗି ବଟ୍ ଆସିଛେ, ତ ମୁଇଁ ତମକୁ ସେଟା ଦେଖଉଛେ। ତ ଗାଇସ୍, ଗଲା ଥର ବି ଦେଖେଇଦିନି, ଆଉ ଆଜି ପୁରା ଦେଖୁଛେ, ଆଜି ବହୁତ ଖତରନାକ ଅଛେ, ବହୁତ ଖାସ୍ ଅଛେ ପୁରା। ତ ଦେଖିନିଅ ଗାଇସ୍, ଇଟା ଦେଖ ଆମ ଡୁଲିର ଆୟର ପୁରା ନି ଦିଶବାର, କେତେ ନି କେତେ ନି ଦେଖ ବତାଇଛି ପୁରା। ଆମ ଡୁଲିର ଆୟର ଟୋଟାଲ ନି ଦିଶବାର। ଗାଇସ୍, ଗଲା ଥର ଯେନ୍ତା କି ଇଟା ଭଙ୍ଗେଇ ଦେଇଥିନି, ତ ଦେଖ ସେ ଉପରି ପୁରା ପାନି ପଲେଇ ଗଲାନ, ତ ସେବେ ଯାଇକରି ଭଙ୍ଗା ପଡ଼ବା, କାଣା ବୋଲେ ଆୟର ଜଗା ପୁରା ଉଛଲି ଗଲାନ, କାଣା ବୋଲେ ଇଟା ମେଲାବାର ନି ତ ସେଥିର୍ ଲାଗି ଇଟା ପୁରା ଏନ୍ତା ହେଇଯାଇଛେ, ପୁରା ଖତରନାକ ହେଇଯାଇଛେ, ଆୟର ପୁରା ବୁଡ଼େଇ ଦେଲା। କାଣା ବୋଲେ ଇଟା ଯଦି ନି ଭଙ୍ଗାମି, ହେନେ ଯଦି ପାନି ପଲେଇ ଗଲା ପୁରା ପୁରି ଭଙ୍ଗି ନା ବତା, ଇଟା ଭଙ୍ଗାମି ଆର୍ ଖତରନାକ ଲୁକ୍ ଗାଇସ୍, ପୁରା ଲୁକ୍ ତ ପୁରା ଟପ୍ ଦେଖିନ। କେତେ ଦେଖ ପାନି ପୁରା ଦେଖ ପୁରା ଆୟର ପୁରା ଲେଭେଲ୍। ଆଉ ଇ ସାଇଡ୍ ତ, ଇ ସାଇଡ୍ ଦେଖ, ଇ ସାଇଡ୍ ଦେଖ ଧାନ ଜଗା ହେଇଛେ, ଧାନ ପୁରା ବୁଡ଼େଇ ଦେଇଛେ ଦେଖିନ, ଧାନ ଟିକେ ଟିକେ ଖାଲି ଦିଶୁଛେ ମୁଡ଼େ। ତା ଦେଖ ବର୍ଷାଟା ଏବେ ବି କଣ୍ଟିନ୍ୟୁ ଜାରି ରହିଛେ, ଆଉ ଏ ଖତରନାକ ପୁରା ପାନି ବର୍ଷୁଛେ ଇଆଡ଼ୁ ସିଆଡ଼ୁ ଜଙ୍ଗଲ। ତ ଏବେ ଟିକେ ଜଷ୍ଟ ଛାଡ଼ିଛେ, ତ ମୁଇଁ କହିନି କି ଏବେ ଟିକେ ବର୍ଷାଟା କମିଛେ, ତ ଦେଖିଲ କି ବର୍ଷାଟା କମିଛେ ସେଥିର୍ ଲାଗି ବୋଲେ ଆସିଛେ, ନାହେଲେ ପୁରା ବହୁତ ପ୍ରଚଣ୍ଡ ପୁରା ବର୍ଷୁଥିଲା। ଆଉ ପବନଟା ତ ହାୱାର କମି ନାଇନ, ପୁରା ପୁରି ପ୍ରଚଣ୍ଡ ମାରୁଛେ ହାୱା। ତ ଯେଉଁ ପହଲା ନାଲିକେ ଅଡ଼େଇ ଦେମା ତାହେଲେ, କାଣା ବୋଲେ ନାହେଲେ ପଛେ ଭଙ୍ଗା ଭଙ୍ଗା ନେଇଗଲା ବୋଲେ ପୁରା ଚୁପା ମାନ ମୁସ୍କିଲ ହେଇଯିବା। ଡୁଲିକେ ଆସିକରି ଦେଖିନି ଦେଖ ପୁରା ଫୁଲ୍ ସାଙ୍ଗେ ଦେଖ, ଆର୍ ଟିକେ ଜଷ୍ଟ ଅଛେ, ଏଇଟା ଖାଲି ମାତ୍ର ଭଙ୍ଗାବାର ଲାଗି ଦେଖିନ, ଆଉ ଟୋଟାଲି ନାଇନ, ମାତ୍ର ଆଉ 2 ଇଞ୍ଚ ଖାଲି ଅଛେ ଦେଖ, ଆଉ ମାତ୍ର 2 ଇଞ୍ଚ ଅଛେ ଏଇଟା ଯେନ୍ତା ଭଙ୍ଗାବାର ଲାଗି। ଦେଖ, ଇ ଡୁଲି ପୁରା ଏବେ ବୁହି ନେଇଯିବା। ଆରେ ଦେଖ, କେତେ ଡେଙ୍ଗ ମିନିମମ୍ ଇନେ ଥିବା, ମିନିମମ୍ 2.5 ଫୁଟ ଖାଲି ପାନି ଥିବା, ଖାଲି ଉଚା ଏତେ 2.5 ଫୁଟ। ଭାବ ଗାଇସ୍, କେନ୍ ପ୍ରକାର ବର୍ଷା ନାଇଁ ଯେ 2.5 ଫୁଟ ଖାଲି ପାନି କାନ୍ଥିଲେ ବୋଲେ ଇନୁ ପୁରା ବହୁତ ଦୂର ଦୂର, ଆମର ସେ ଖେତ୍ରୁ ପୁରା ବହୁତ ଦୂରରୁ ଇନୁ ଆସୁଛେ, ପୁରା ସିଆଡ଼ୁ କରି ଏନ୍ତା କରି ଏନ୍ତା ରିଙ୍କି ଆସୁଛେ, ଇନୁ ଆସିକରି ରିଙ୍କି ଆଲା ବେଲକେ ଇନୁ ଫିର୍ ଡୁଲି ରହୁଛେ, ମାନେ ନା ପାନି ପୁରା ପୁରି ଯାଉଛେ। ତ ଏବେ ଯେନ୍ତା କି ବାଟ କରବା ପଡ଼ବା, ନାହେଲେ ଏଇଟା ଦେଖୁଛ ତ କେନ୍ତା ହେଲାନ ହାଲତ। ଯଦି ଏଇଟା ଏନ୍ତା ହେଇଗଲା, ଭଙ୍ଗେଇ ନେଇଗଲା ବୋଲେ ନି, ଏଇଟାକେ ଚୁଡ଼ବାର ପୁରା ମାନ ମୁସ୍କିଲ। କାନ୍ଥିଲେ ବୋଲେ ଏଇଟା ଦେଖ, ଏତେ ପାନି ପୁରା ଗୁଟେ ବନ୍ଧ ସାଙ୍ଗେ ସମାନ, ବହୁତ ପୁରା କେତେ କେତେ ପୁରା ଅଛେ ନା, ସେଥିର୍ ଲାଗି ଭଙ୍ଗେଇ ଦେଲା ବେଲେ ଗଲାନ। ପୁରା ପୁରି ବହୁତ ହାଲତ ଖରାପ ହେଇଯିବା ଭଙ୍ଗେଇ ଦେଲା ବେଲେ। 10 ମିନିଟ୍ ବୋଲେ ଗୋଟେ କେନ୍ତା ଆମେ ଏଇଟା କେନ୍ତା ଅଡ଼ାମି, ମତେ ଡର ଲାଗଲା। କାଏଁଥିର୍ ଲାଗି ବୋଲେ ଇନେ 2.5 ଫୁଟ ଖାଲି ପାନି ଅଛେ, ମୋର ଆଣ୍ଠୁ ତକ୍ ବୁଲେଇ ଯିବା ପାନି ପୁରା ପୁରି। ପାନିଟା ତ ମୁଇଁ ଅଡ଼େଇ ଦେନି ନ, ପାନିଟା ଅଡ଼ା ଲାଗି ଦେଖିନ, ପାନି କାନ୍ଥିଲେ ବୋଲେ କମ୍ କମ୍ ଅଡ଼େଛେ, ପାନିଟାକେ ଟିକେ କମ୍ କମ୍ ଅଡ଼େଛେ, କାଣା ବୋଲେ ଜହ ଅଡ଼େଇ ଦେନି ବୋଲେ ପୁରା ଏଟା ବୁହି ନେଇଯିବା। ଫିର୍ ବି ଦେଖ ପାନି ଫୁଲ୍ ଅଡ଼େଇ ଦେନି ଯେ ହାଏ ତକ୍ ପଳେଇ ଯାଇଥିଲା, ହାଏ ତକ୍। ତାପରେ ଏତେ ଦୂର ଯାଇଥିଲା, ତାମାନେ ଏଥିରେ କମ୍ ଦେଇଛେ, ଏଥିରେ ଟିକେ କମ୍ କମ୍ ଯାଉଛେ ନା, ଜ୍ୟାଦା ଅଡ଼େଇ ଦେଲେ ଖରାପ ହେଇଯିବା। ମୁଇଁ ତମକୁ ଦେଖେଇ ଦଉଛେ ଜହ ଅଡ଼ାଲା କେତେ ସେ ପାନି ଯାଉଛେ। ପୁରା ନଲ୍ ପୁରା ପୁରି ପୁରିକିନା ଯାଉଛେ, ଖତରନାକ ପାନି ଯାଉଛେ ଦେଖିନିଅ, ପୁରା ପୁରି ଖତରନାକ ଲୁକ୍ ଦେଖିନିଅ। ଆର୍ ଦେଖ, ଏନେ ବଏରିଂ ବାଲା ସାଉଣ୍ଡ କେନ୍ତା ହଉଛେ ଦେଖ। ଦେଖ, କିନ୍ଦରୁଛେ ଦେଖ। ପୁରା ପୁରି ଖତରନାକ ଲୁକ୍। ଏଟା ଦେଖିନିଅ। ଓ ଭାଇ ସାହବ, କେନ୍ତା ପାନି ଦେଖ ଗାଇସ୍, କେନ୍ତା ପାନି। ଦେଖିନିଅ, ପୁରା ପୁରି ସେ ମୋଟରରେ ଏତେ ପାନି ପୁରା ହଉଛେ, କାନ୍ଥିଲେ ଡ୍ୟାମ୍ ଦେଖ, ଡ୍ୟାମ୍ ଦେଖ କେତେ ପୁରା। ଦେଖିନିଅ ଏଟା। ତ ଏତେ ପାନି ଯାଉଛେ ନା, ସେଥିର୍ ଲାଗି ଦେଖ ପୁରା ଧାନ ଦେଖ କେତେ ଦୂର ପୁରା ପଲେଇଗଲା। ଦେଖ ମୁଇଁ ଯେନ୍ କହୁଥିଲି, ଦେଖ ଧାନ ମୁନା ପୁରା ବୁହି ନେଇଗଲା ନା। ତ ପାନିଟା କମ୍ ଛାଡ଼ଲେ ଏତେ ଦୂର ଯିବା, ଏତେ ଦୂର ନ ଯିବା। ଆର୍ ଦେଖ ପାନି ଫୁଲ୍ ଛାଡ଼ି ଯାଇଛି ପୁରା, ହେତେ ତ ପଲେଇ ଯାଇଛେ। ଆଉ ପବନର ଲାଗି ସାଉଣ୍ଡଟା ଗାଇସ୍ ଟିକେ ହଉଥିବା, ତ କିଛି ଏନ୍ତା ନି ଭାବ, କାଣା ବୋଇଲେ ପବନର ଲାଗି ସାଉଣ୍ଡଟା ଟିକେ ସରକାର ଘରକାର ବି କରୁଥିବା। ତ ପବନଟା ଯେହେତୁ ମାରୁଛେ ତ ପୁରା ଖତରନାକ ପବନ। ତ ଦେଖ ପବନକେ ବି ଦେଖ, ଦେଖ କେନ୍ତା ପବନ ମାରୁଛେ, ଚିର ଇଆଡ଼େ ଆଡ଼ ହେଇଗଲା ତ ପୁରା ଏନ୍ତା ପ୍ରକାର ପବନ ମାରୁଛେ। ଇଆଡ଼େ ମୁଇଁ ବନିନ। ମୁଇଁ ପାନିଟାକେ ଛେକମି ବୋଲିକିନା ଭାବୁଥିନି, କାଣା ବୋଲେ କମ୍ ଟିକେ ଛାଡ଼ମି ବୋଲିକିନା ଭାବୁଥିନି ଯେ, ଲେକିନ୍ ନାଇଁ, କାଣା କି ବୋଲେ ଗାଇସ୍, ତ ଏଥିର କାରଣ ଲାଗି ଦେଖେଇ ନିଅ, ଜଷ୍ଟ ଆରୁ 2 ଇଞ୍ଚ ଥିଲା, ଏବେ ବି କମ୍ ଅଛେ ମାତ୍ର ଭଙ୍ଗାବା। ତ ସେଥିର୍ଲାଗି ଫୁଲ୍ ଢିଲବା ପଡୁଛେ, କାଣା ବୋଲେ ଉପରୁ ପାନି ଆଉଛେ ଆର୍ ଏକରେ ଫିର୍ ବର୍ଷା ଇଆଡ଼େ କଣ୍ଟିନ୍ୟୁ ଅଛେ, ତ ସେଥିର୍ଲାଗି ପାନିଟାକେ ଇଆଡ଼େ ଜ୍ୟାଦା ଛାଡ଼ବାକେ ପଡୁଛେ। କାଁ କର୍ମା, ଏଟା ଗଲେ ବି ଚଲବା, କାଁ କର୍ମା, ଲେକିନ୍ ନି ଛାଡ଼ନି ବୋଲେ, ଏଟା ଯଦି ଗଲା ବୋଲେ ନି, ଏନେ ପୁରା ଗୁଟେ ଟ୍ରିପ୍ ମାରି ପୁରା ଖାଇବା ସେ ପ୍ରକାର ଏନେ ବାଡ଼ି ଯିବା, କାଣା ବୋଲେ ଏନେ 2.5 ଫୁଟ ଖାଲି ପାନି ଅଛେ, କାଣା କହେମି ତମକୁ। ଦେଖ, ଆଏର୍ ପୁରା ନି ଦିଶବାର ପୁରା ଗାଇସ୍, ଆଏର୍ ପୁରା ନି ଦିଶବାର, ଏ ପ୍ରକାର ପାନି ଅଛେ। ତ ଏଟା ଯୋଉ ପାନିଟା ଶୁଖୁ, ତାପରେ ପଛାଲେ ଛେକି ଦେଲେ କାମ ଦେବ। ଆଉ ଇଆଡ଼େ ଯେନ୍ ଗୋଲ ଗୋଲଟା କିନ୍ଦୁଛେ, ତ ଇ କିନ୍ଦୁଛେ ଯେ ଆମେ ଏଟା କହେସୁଁ ଭଇଁରି, ଭଇଁରି କହେସୁଁ। ଦେଖ କେନ୍ତା କିନ୍ଦୁଛେ, ସାଉଣ୍ଡ ଦେଖ। ଖତରନାକ ସାଉଣ୍ଡ ହଉଛେ, କେନ୍ତା କିନ୍ଦୁଛେ ପୁରା। ସୁର୍ ବୋଲେ ଇଆଡ଼େ ପୁରା ଆର୍ ସ୍ପିଡ୍ ଚାପି ଯାଉଛେ ପୁରା ପାନି, ଖତରନାକ ଚାପିଛେ। ମୁଇଁ ଯେନ୍ ଗାଇସ୍ କହୁଥିନି କି ହାଲଟା କିଛି ଏନ୍ତା କେନ୍ତା ପ୍ରକାର ହେବା ବୋଲିକେ, ତ ଇଟା ଦେଖ ଯେନ୍ ହେଇଛେ ଏବେ ଗୁଟେ ଡୁଲିର ହାଲତ, ତ ଇଟା ବି ଆମର ଡୁଲି ହେ। ତ ଇ ଡୁଲି ଉପର ଗଲେ ଦେଖ, ଇ ଡୁଲି ଦେଖ, ଉପରୁ ବି ପାନି ଆସୁଛେ, ଦେଖ ସେ ବାଟେ ଇଟା ପାନି ଆସୁଛେ। ଆଉ ଇଟା ଦେଖ ନି, ଇ ବାଟେ ଇଟା ନଲ୍ ଅଛେ, ଦେଖ ଇଟା ନଲ୍। ତ ମୁଇଁ ଦେଖେଇ ଦଉଛେ ନଲ୍, ତା ଦେଖିଛ, ଦେଖ ନଲ୍ ଅଛେ ଏନେ ଦେଖ ଏଟା। ତ ଇ ବାଟେ ଇଟା ପାନି ଯାଏସି, ଇଟା ନାଲି ହେ। ତ ଇନେ ଯେନ୍ତା ପାନି ନି ମେଲି ଏନ୍ତା ଛାଡ଼ିଦେଲେ ଯେ ଦେଖ ଇ ବାଟେ ପୁରା ଚିରି ଟା ପୁରା ଦେଖ କେନ୍ତା କରିନେଇଛେ। ପୁରା ଉଡ଼େଇ ନେଇଛେ ଆଏର୍, ଏ ଟ୍ରାକ୍ଟର ହୁରି ବି ଥିଲା, ଟ୍ରାକ୍ଟର ହୁରି ଦୁଇ ସାଇଡ୍, ଲେକିନ୍ ମଜା ଦେଖ ଉଡ଼େଇ ନେଇଯାଇଛେ। ଏନ୍ତା ନାଇଁ, ଏଟା କେନ୍ତା ଛେକବ ଏବେ କେନ୍ତା କରି ଦେଖ ଭାବୁ। ଏଟା ଏବେ ପଲ୍ ଟିକେ ନିରିବାର ବୋଲି ନା ଛେକି ପାରବ, ଯଦି ବୁଢା ଦୁରିବା ବେଲେ କେନ୍ତା ଛେକବ? ଆରେ ଏବେ ଏଟା କେନ୍ତା ଛେକବ? ଏଟା ଛେକଲା ବେଲେ ଭାବ କେତେ ପୁରା ମୁସ୍କିଲ ହେବା। ପବନ ତ ଖତରନାକ ମାରୁଛେ ଗା। କୁଆଁ କେ ଲାଗେ ଦେଖବ କେ ମିଲା କେ ଦେଖ, କୁଆଁର ପାନି ହେଇଥିଲା ଗ୍ରୀନ୍, ଆଉ ଏବେ ହେଇଗଲା ଦେଖ କେନ୍ତା। ମାନେ ଥିଲା କେତେ କେନ୍ତା ପ୍ରକାର ହେଇଗଲା, କେନ୍ତା ପ୍ରକାର। ଏବେ ହେଇଗଲା ଦେଖ ମାଟିଆ କଲର ହେଇଗଲା। ଯେନ୍ତା ବର୍ଷା ଛାଡ଼ଲା, ତାପରେ ସେନ୍ତା ପଲ୍ହାଟା ଘିଚା ଗଲା ବନ୍ଧରୁ। ଆଉ ଏଇଟା ଦେଖ, ପଲ୍ହା ଘିଚା ଯାଇଛେ ଦେଖ, ଏଇଟା ଅଲଗା ଧାନ, ସେଟା ଅଲଗା ଧାନ। କାଣା ବୋଲେ ଭିତରେ ମାତ୍ର ମିଲେ ତିନିଟା, ତ ସେଥିର୍ ଏଇଟା ଘିଚା ଯାଇଛେ। ତାପରେ ଇନୁ ଯେନ୍ଟା ଏଇଟା ଛନା ହେଇଛେ, ମାନେ ପିଟି କରି ଛନା ହେଇଛେ, ତାପରେ ଏଟାକେ ପ୍ୟାକେଟରେ ଭରା ଯିବା। ସାଇକେଲଟା ଆନିଥିନି, ସାଇକେଲଟାରେ ତ ପଲ୍ହା ନେଇ ନି ହୁଏ, ତ ସେଥିର୍ ଲାଗି ମୁଇଁ ସିଧା କରି ଘରକେ, ଆଉ ଘରୁ ସିଧା ବାଇକ୍ ଧରି ଆନି। ଆଉ ବାଇକ୍ଟା ଅଛି ଦେଖ ସେଠାନେ, ଆଉ ଚାବିଟା ରହିଲା ମୋର୍ ହାତରେ। ତ ପଲ୍ହାଟା ସେନ ଭରା ହେଇଛେ, ତ ଚାଲ ସେନୁ ପଲ୍ହାକେ ବୋହିକିନା ଆନମା, ତାପରେ ଗାଡ଼ିରେ ଲୋଡ କର୍ମା, ଯିମା ଦୁସରା ଖେତ୍କେ, ଇନୁ ହେଇଯିବା 1 କିଲୋମିଟର। ସେନ ତ ପଲ୍ହା ବୋହିକିନା ସିଧା ପଲେଇ ଆସିନି ବାଇକ୍ ନେଇକେ। ବାଇକ୍ରେ ଦେଖ ଦୁଇ ପ୍ୟାକେଟ୍ ନ ପଲ୍ହା, କମ୍ ଭୁତିଆର ନା, ସେଥିର୍ ଦୁଇ ପ୍ୟାକେଟ୍ ପଲ୍ହା ଆନିକିନା ଲୋଡ ହେଇ ସାରିଲାନ। ଗାଡ଼ିରେ ଲୋଡିଂ ତ ପଲ୍ହାଟା ହେଇଗଲା କମ୍ପ୍ଲିଟ୍। ତ ଚାଲ ଯିମା ଏବେ ସେ ଖେତ୍କେ, ଯେନ୍ ଖେତ୍କେ ପଲ୍ହାଟା ରୁଆ ହେବା। ଫାଇନାଲି ମୁଇଁ ଅମରି ଗନି ସେ ଖେତ୍କେ, ଯେନ୍ ଖେତରେ କି ପଲ୍ହା ରୁଆ ହେବା। ଆରୁ ପଲ୍ହା ଦେଖ, ସେ ପ୍ୟାକେଟ୍ ଯେନ୍ଟା କି ଲୋଡ କରାହେଇଥିଲା, ତ ସେଟା ବାଇକ୍ରୁ କରି ଏଇଟା ଇନକେ ପଲେଇ ଆସିଲାନ। ଆଉ ଦେଖ, ଏଇଟା ପଲ୍ହା ପଦା ଖେଲେ ସାରିଲିନ, ମାନେ ଖେଲେ ସାରିନି, ମାନେ ଏଇଟା ବେଶୀ ସାନି ଜୁନି ଜିନ୍ କେନ୍ତା, ଆଉ ହେଟା ଟିକେ ଅଛି। ତ ଏଇ ବାଟୁ କିନି ଏଇଟା ଯିବା, ରୁଆ ଯିବା। ଏଇ ମାନେ ଏଇଟା ନେଇକରି ସିଆଡ଼େ ଫିକିଦେଲେ ତାପରେ ଯାଇ ରୁଆ ଯିବା। ତ ଏଇଟା ଯେନ୍ତା ଖେତ ମାନେ ଦେଖ, ଏଇଟା କମ୍ପ୍ଲିଟ୍ ହେଲାନ କାଲି। ତ ଆଜି ଯେନ୍ତା କି ଇ ଖେତରଟା କମ୍ପ୍ଲିଟ୍ ହେବା। ଆଉ ଗାଇସ୍, ଆଗ ଆନଲା ପଲ୍ହା ଆଉ ପ୍ୟାକେଟ୍ରଟା ଯେନ୍ଟା କି ସେଇଟା ନ ଅଛି, ସେ ଯେ ଫଲସା ଗଛଟା, ସେଇଟା ଦେଖ, ସେଇଟା ଫଲସା ଗଛ। ତ ଏ ଗଛ ମାନେ ଯେନ୍ ଅଛି, ହେନ ହେଟା ରୁଛନ୍। ତ ସେନଟା ହେଟା ରୁଆ ହେବା। ଆଉ ଏଇଟା ଏବେ ଇନଟା ରୁଆ ହେବା। ତ ଏଇଟା ଏବେ କମ୍ପ୍ଲିଟ୍ କରସି। ତ ପଲ୍ହା ତ ଏଇଟା ଅଗଲି ଯିବା, କାଣି ବୋଇଲା ଟିକେ ନ ଅଛି, ଦେଖ ହେଟା ହେତେ। ଆଉ ଇଆଡ଼େ ଦେଖ ପାକଟେ ପଲ୍ହା ଅଛି ଖାଲି। ତ ଗାଇସ୍, ଅଗଲି ଯିବା। ତ ଏଇଟାକେ ପଲ୍ହାଟା ତ ଗାଇସ୍ ଯେନ୍ତା କି ଅଗଲି ଗଲା, କାଣି ବୋଇଲେ ଯେନ୍ଟା ବଡ଼ ଧାନ ସେଟା ପଲ୍ହା ହେଇଗଲା, ଛୋଟ ଧାନର ପଲ୍ହା ଖାଲି ନି ହେଲା। ତ ବଡ଼ ଧାନର ପଲ୍ହା ଅଗଲି ଗଲା ଯେ ସେଟା ଦେଖ ଏନକେ ନିଆ ହଉଛି, ସେନକେ ଦେଖ ନିଆ ହେଇଛେ। ବଡ଼ ଧାନର ପଲ୍ହା ଅଗଲି ଗଲା ଯେ ଗାଡ଼ିରେ ଲାଦିକିନା ନିଆ ହେବା ଘରକେ, ସରି, ଖେତକେ ନିଆ ହେବା। ଆଉ ଏଇଟା ଦେଖ ସେ ସାନ ଧାନର ପଲ୍ହା ଯେନ୍ଟା କି ନେଉରିଲା ଖାଲି ଜଷ୍ଟ ଏତେ, ଆଉ ମିନିମମ୍ ଇନେ 20 ବିଡ଼ା ଏନ୍ତା ଖାଇବା ଖାଲି, ଜଷ୍ଟ ଏନ୍ତା ବିଡ଼ାଟା ଖାଲି 20 ବିଡ଼ା ଯାଇ ଇନେ ଖାଇବା। ଆଉର ବର୍ଷା ଥରେ ଦେଖ ଏଟା ଥୋକା। ଏନେ ମତେ ଲାଗୁଛେ ଏଟା ଦେଖ, ଇଆଡ଼େ ଗୁଟେ ଦେଖା ପାଇନି ଯେ, ମାନେ ଗାଡ଼ି ଭାସିଥିଲା ଏନ୍ତା ଲାଗୁଛେ। ଦେଖ, ବହୁତ ଖାଲି ଅଛି ଏଟା ଗାଡ଼ି। ଦେଖ, ଆଘରୁ ଦେଲା ଦେଖ, ଧାନ ମଡ଼େଇକି ଆନବା ବୋଲା। ମୁଇଁ ଯେନ୍ଟା ଆନିଥିଲି ଦେଖ, ଇଏ ଆଇ କରି ଏନ୍ତା ଏଟା ଗାଡ଼ି ଆନିଥିଲି, ବାଟି କରି ଏନ୍ତା କରି। ଏଟା ଗୁଟେ ଗାଡ଼ି ଆନିଛି, ପୁରା ଡୁଲି ଭିତରେ ଢୁସି ଆନିଛି। ତ ଏଟା ନି ହେଲା, ତ ଯାଉଁ ଖେତ୍କେ ଯାଉଁ, ତାପରେ ଖେତ, ତାପରେ ଫିର୍ ପଲ୍ହା ଘିଚିକି ଆନମା, ଫିର୍ ତାପରେ ଏଟା କମ୍ପ୍ଲିଟ୍ କରମା, କମ୍ପ୍ଲିଟ୍ କରା ତାପରେ ଆଜିର କାମ ହେଇଯିବା ଖତମ। ଯେନ୍ ପଲ୍ହାଟା ସରି ଯାଇଥିଲା, ସେ ପଲ୍ହାଟା ଆନିକିନା ଫାଇନାଲି ମୁଇଁ ଦେଇଦେଲିନ ସେନେ। ଆଉ ପଲ୍ହାଟା ହେଇଗଲା କମ୍ପ୍ଲିଟ୍, ତ ଖନ୍ ଗୁନା ସବୁ ଭିଜିଗଲାନ, ତ ଚାଲ ଯିମା, ପଲ୍ହା ରୁଆ କାମଟା ସବୁ ହେଇଗଲା କମ୍ପ୍ଲିଟ୍। ସୋ ଗାଇସ୍, କାମ କୁମା କମ୍ପ୍ଲିଟ୍ କରିକି ଜଷ୍ଟ ମୁଇଁ ଏବେ ବାହାରିଥିନି ଗାଧି। ଆଉ ଗାଇସ୍, ଗାଧି ଗଲା ବେଲେ କିଛି ମସ୍ତ ନଜାରା ଦେଖ ମିଲୁଛେ, କାଣା ବୋଇଲେ ହାଲକା ହାଲକା ପବନ ମାରୁଛେ ଏଣ୍ଡ ସେ ମୌସମଟା ଦେଖିନିଅ, ମୌସମଟା ପୁରା ବହୁତ ଗାଇସ୍ କଡ଼କ ଅଛେ ଦେଖିନିଅ, ପୁରା ମସ୍ତ ଅଛେ ଦେଖିନିଅ। ଏଇ ସାଇଡ୍ ବି, ଏଇ ସାଇଡ୍ ବି ମୌସମ ପୁରାପୁରି ହାର୍ଡ। ଆରେ ବ୍ୟାକ୍ ସାଇଡ୍ ବି ଦେଖିନିଅ, ମୌସମ ପୁରାପୁରି ହାର୍ଡ। ତ ବାଇକଟାକେ ରଖିଦେନି ଘରେ, ଆଉ ଏବେ ଧରିନି ସାଇକେଲ ଆଉ ସିଧା ଚାଲନି ଗାଧି। କାଣା କି ବୋଇଲେ ଜଲ୍ଦି ଯିବ, ସ୍ପିଡରେ ଯିବ, ସ୍ପିଡରେ ପଲାଇବ, ଭଲ ଲାଗେନି। ସାଇକେଲ ଯିବ, ଖୁଲା ଆସମାନ, ପୁରା ମସ୍ତ ଆରାମ ସେ ଧୀରେ ସ୍ଥିରେ ଯିବ। ଆର୍ ଗାଧି କରି କିତା ଗୋଟେ ମସ୍ତ ଲାଗ୍ସି। ଆର୍ ଗାଇସ୍, ଆଜି ମୌସମ ପୁରା ଦେଖୁଛନ୍ ନା, ହାର୍ଡ, ସୋ ହାର୍ଡ, କ୍ୟୁଟ୍ ହାର୍ଡ, ପୁରାପୁରି ମସ୍ତ ଅଛେ ଦେଖିନିଅ। ପୁରା ଟିକେ ମାନେ ହ୍ୱାଇଟ୍ ବ୍ଲାକ୍, ଟିକେ ହ୍ୱାଇଟ୍ ବ୍ଲାକ୍ ପୁରା ମିକ୍ସିଂ ଅଛେ। ହଁ ଭାଇ, ଡୁଲି ତ ପାନି ପୁରାପୁରି ହେଇଯାଇଛେ ଫୁଲ୍। ୱାଓ, ମୌସମ, ହାଲକା ହାଲକା ପବନ ଦେଖ, ହାଲକା ହାଲକା ପବନ। ଆଉ ଏବେ ଯେନ୍ତା ଖାଇବାଟା ଆସିଗଲା, ପୁରା ମସ୍ତ ଜିନିଷଟେ। ତ ଏଇଟା ଦେଖିନିଅ, ଏଇଟା ଦେଖିନିଅ, ଆସିଗଲା ଅମୃତମଣ୍ଡା। ତ ଗାଇସ୍, ପାଚଲା ପାଚଲା, ତ ବେଶୀ ବି ପାଚବାନି କି ବେଶୀ ଲଦବଦ କରବାନି, ତ ବେଶୀ ସେ ଠିକ୍ ଟାଇମ୍ ରହିଛେ, ଯେନ୍ତା କି କୁରକୁରି ଖାଇଲା ଭଳିଆ କୁଚୁମ କୁଚୁମ କରବା। ତ ସେ ଟାଇପ୍‌ର ଏଇଟା ଯେନ୍ତା କି ରହିଗଲା ଅମୃତମଣ୍ଡା। ତ ଏଇଟାକେ ଖାଉଁ, ଖାଇକା ସାରିଲେ ତାପରେ ଯିମା। ଦେଖିନିଅ, ଖାଲି ବାଦଲ ଟାଇପ୍‌ର ମୌସମ କରିଛେ, ଖାଲି ଖରାଟା ଟୋଟାଲି ନାଇଁ କରବାର, ଲେକିନ୍ ବର୍ଷାଟା ହେଇଗଲା ନା ବନ୍ଦ। ତ ଆଜି ଯେନ୍ତା କି ମୁଇଁ ବେଲାରେ ଯେନ୍ତା ଦ୍ୱିପହରେ ବାହାରିଥିନି ଇଆଡ଼େ ବୁଲି, ଜଷ୍ଟ ଆମର ଖେତ ଆଡ଼େ ଯିମି ବୋଲି ଭାବୁଥିନି। ଆଉ ଆନିକି ମାନେ ବନ୍ଦା ଭେଟ ପଡ଼ିଗଲେ, ମାନେ ଛୋଟିଆ ଛୋଟିଆ ବଚ୍ଚା, ମାନେ ପିଲାମାନେ। ତ ମୁଇଁ ଯେନ୍ ଲୋକର୍ ସାଙ୍ଗେ କମେଡି ବନାସି, ତ ଯେନ୍ତା କି ମୋର୍ ବ୍ଲଗ୍‌ର ଫାର୍ଷ୍ଟ ହେଇଥିବ, ତମେ ଦେଖିଛ ବୋଲେ କମେଣ୍ଟ କରିକିନା କହେବ, ହଁ ଦେଖିଛ ବୋଲିକିନା। ତ ଆମେ କମେଡି ବନଉଥିନୁ ଆଗୁ, ତ କମେଡି ବନାବାର୍ ଲାଗି ଗାଇସ୍ ଯେନ୍ତା ପିଲା ଦରକାର, ତ ପିଲା ଆଭେଲେବଲ୍ ମତେ ନାଇଁ ମିଲବାର୍। ତ ଆଗେ କାଣା ହେବା ଗାଇସ୍, ତୁମର ପ୍ୟାର ସପୋର୍ଟ ଯଦି ମୁଇଁ ଆଗକେ କିଛି ଯାଇ ପାରମି ବୋଲେ ପିଲା ମିଲି ପାରନ୍, ଲେକିନ୍ ମିଲି ପାରବେ ବୋଲି କହି ନି ପାରେ, ମିଲି ପାରନ୍। ତ ହେନ୍ତା ହେଲେ ଗୁଟେ ଗୁଟେ ସର୍ଟ ସର୍ଟ କମେଡି ଆସିଯିବା। ତ ଆଜି ଯେନ୍ତା କି ମୁଇଁ କମେଡି ବନାମି ବୋଲିକରି ଭାବିଥିନି, ଆଜି ନି ଆଗରୁ ଭାବିଥିନି, 3-4 ଦିନ 5 ଆଗରୁ ଭାବିଥିନି କି ତିନି ଚାରଟା କମେଡି ବନାମି ବୋଲିକରି। ଆଉ ସେ ପିଲାମାନେ ଯେନ୍ କି ମୋର୍ ସାଙ୍ଗେ ଯେନ୍ କମେଡି ବନାସନ୍, ତ ସେମାନେ କମେଡି ବନାବାର୍ ଲାଗି ବହୁତ ଉତ୍ସାହ ହେସନ୍, ମାନେ ବହୁତ ଇଣ୍ଟରେଷ୍ଟ ହେସନ୍। ତ ବନାମା ବୋଇଲେ ହଁ ବୋଲସନ୍। ତ ମୁଇଁ କିଛି ହେନ୍ତା ନାଇଁ, ଆଉ ମୁଇଁ ହଁ ବୋଲସି। ତ କାଣା ବୋଇଲେ ସବୁ ଯେନ୍ ପ୍ଲାନ୍ ଫ୍ଲାନ୍ ସବୁ ମୋର୍ ତରଫରୁ ଯାଏସି, ସେ ଲୋକ୍ ଖାଲି ଆକ୍ସନ୍ କରାସି ଆଣ୍ଡ ସେ ଲୋକର୍ ଥ୍ରୁ କମେଡି ବନାସି। କାଣା ବୋଇଲେ ସେ ଲୋକକେ ଇଣ୍ଟରେଷ୍ଟ ଲାଗ୍ସି, କାଏଁ ବୋଇଲେ ଯେନ୍ ୟୁଟ୍ୟୁବରେ ଆଇବାଲେ, ମୋବାଇଲରେ ଆଇବାଲେ ସେ ଲୋକକେ ଖାସ୍ ଲାଗ୍ସି। କାଣା ବୋଇଲେ ତାକର୍ ଘରର୍ ଲୋକେ ଦେଖାସନ୍, ଯାଏସନ୍ ଘରକେ, ସର୍ଚ୍ଚ କରବେ ମୋବାଇଲ ଆଉ ତାପରେ ଦେଖାସନ୍, ସର୍ଚ୍ଚ କରବେ ଆଉ ତାକର୍ ଘରର୍ ଲୋକେ ଦେଖାସନ୍। ସେ ଲୋକ୍ ଆଉ ହସୁଥିବେ ଘରେ, ଦେଖ ଏଇଟା ଆମେ ଏନ୍ତା କମେଡି ବନେଇଛୁଁ, ଏନ୍ତା କମେଡି ବୋଲି ସେ ଲୋକେ ତାକର୍ ଘରର୍ ଲୋକେ ଦେଖାସନ୍। ତ ସୁଟିଂଟା ବେଶୀ ମସ୍ତ ହେଇଛେ, କମେଡି ତିନି ଚାରଟା ଯେନ୍ଟା ଭାବିଥିନି, ତ ମସ୍ତ ହେଇଛେ, ସୁଟିଂଟା ମସ୍ତ ହେଇଛେ, ଲେକିନ୍ ରିଜଲ୍ଟଟା କେନ୍ତା ହେବା ଭାଇ, ଏଡିଟ୍ ମାରିକିନା ପୋଷ୍ଟ କଲେ ସୋର୍ ମିଲବା। ତ ଦେଖବାର୍ ଲାଗି ଚାହୁଁଛ ବୋଇଲେ ଗାଇସ୍, ଏବେ ତ ନି ହୁଏ, ତ ହେଇଯିବା ବୋଲ, ତମେ ବ୍ଲଗ୍‌ଟା କେବେ ଦେଖୁଛ ମୁଇଁ କହି ନାଇଁ ପାରେ, ଲେକିନ୍ ହେଇ ସାରବା ନ। ତ ଯିବ ଆଉ ମୋର୍ ଚ୍ୟାନେଲ୍ ଯେନ୍ତା ସର୍ଟ ଭିଡ଼ିଓକେ ଯାଇକିନା ତମେ ମୋର୍ ଯେନ୍ତା ବ୍ଲଗ୍ ତାନେ କମେଡିଟା ଯେନ୍ତା କି ଦେଖି ପାରବ, ସର୍ଟର। ତ ଦେଖି ପାରବ କେନ୍ତା ଲାଗ୍ବା ଆଣ୍ଡ କମେଡିରେ କହେବ ତ ଭାଇ ଭଲ୍ ଥିଲା କି ଏନ୍ତା ଥିଲା, ମତେ କମେଣ୍ଟରେ ସିଓର ଖୁଲିକିନା କହେବ ଗାଇସ୍। କାନି ବୋଲେ ତ ଆମର୍ ରିଜଲ୍ଟଟା କେନ୍ତା ହେଇଥିଲା, ମେହନତଟା କେନ୍ତା ହେଇଥିଲା, ତ ସେଟା ସିଓର କହେବ। ଫିଲହାଲ ତ ଭାଇ ଏବେ ଯେନ୍ତା କି ସନ୍ଧ୍ୟା ଟାଇମ୍ ହେଇ ଆସ୍ଲାନ, ଟାଇମ୍ ହେଲାନ 5, 5 ବାଜି ସାରିଲାନ ଅଲରେଡି। ତ ଗାଇସ୍, ଆଜିର୍ ବ୍ଲଗ୍‌ଟା ଘୁରି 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 କିଛି ଏନ୍ତା ଥିଲା। ତ ଭାଇ କେନ୍ତା ଲାଗଲା ଯେ କମେଣ୍ଟରେ କହେବ, ଆଣ୍ଡ ଚ୍ୟାନେଲରେ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ମିଲମା ଆର୍ ଗୁଟେ ନୂଆ ଭିଡ଼ିଓରେ, तब तक के लिए बाय बाय गाइस।